ଜୁହାର ସାଙ୍ଗମାନେ, ଜୟ ମା ସମଲେଇ। ଆଉ ଦେଖ, ମୁଇଁ ଇଟା ଦୁଇଟା ଡ୍ରେସ୍ ଅର୍ଡ଼ର କରିଛେଁ ଅନଲାଇନ୍, ଯେ କି ମିଶୋ ନି ହିଆ। ତ ମତେ ତ ବହୁତ ବଢ଼ିଆ ଲାଗଲା କଲର୍ ଦେଖିକରି। ଆଉ ଏକ୍ଚୁଆଲି ମୁଇଁ ଘରେ ଥାଇନି ସକାଲେ, ଆଉ ଇଟା ଆସିଯାଇଥିଲା ପାର୍ସଲ୍, ତ ଘରର୍ ଲୋକ୍ ଇଟା ରିସିଭ୍ କରିଥିଲେ। ଆଉ ମୁଇଁ ଆସ୍ଲି ଆଉ ଦେଖଲି ତ ମତେ ଭଲ୍ ଲାଗଲା। ଯେନ୍ଟା ମାନେ ଅର୍ଡ଼ର କରିଥିବ ସେଟା ଆସ୍ଲେ ହିଁ ଖୁସ୍ ଲାଗ୍ସି। ତ ଦେଖଲି, ମତେ ବହୁତ ଖୁସ୍ ଲାଗଲା। ତ ତାର୍ ଡିଜାଇନ୍ ବି ବହୁତ ବଢ଼ିଆ ହେଇଥିଲା। ତ ଇଟା ମୁଇଁ ଦେଖଲି, ଟିକେ ଖୁଲି ଖୁଲା କରି ଦେଖ୍ସି କେନ୍ତା ଅଛି କହିଲି ବେଲେ ଆଉ ଭଲ୍ ଲାଗଲା। ଆଉ ଠିକ୍ ମୁଇଁ ଯେନ୍ ସାଇଜ୍ ମଗାସି, M size, ସେ ହିଁ ଆଏସି, ସେତେ ହିଁ ବହୁତ ବଢ଼ିଆ ଲାଗଲା। ଆଉ ପୁରା ଫିଟିଂ ବି ଅଛେ। ତ କଲର୍ ଦେଖି ତ ଆଉ ସୁନ୍ଦର ଲାଗଲା। ତ ଇନ ଆଉ କେ ବି ଆଉ ଅଛେ ସାଙ୍ଗମାନେ, ଚଲୋ। ଇଟା କାଣା କାଣା ସୃଷ୍ଟି, କାଣା ଖାଉଛ? ଆଜି ଆମେ ଖାଉଛୁ ପଖାଳ, ପଖାଳ, ପଖାଳ। ଆଜି ଆମେ ଖାଉଛୁ ପଖାଳ, ଲାଉ ତରକାରୀ, ଟମାଟର ଚଟନି ଆଉ ଚନା ଭଜା। ଆଚ୍ଛା। କେତେ ଆଉ ଟେଷ୍ଟି ହେଇଛି ଦେଖନ୍ତୁ। ଗରମ ଗରମ ପଖାଳ ମଜା ଲାଗ୍ସି। ତ ଇନ ତ ଦେଖ, ଆମେ ପଖାଲ ଖାଉଛୁଁ, ଯେ କି ମୋର୍ ଡ୍ରେସ୍ ଆସ୍ଲା, ମୋର୍ ଡ୍ରେସ୍ ଦେଖି ସାରଲି, ମୋର୍ ମନ୍ ଖୁସ୍ ହେଇଗଲା। ବେଲେ ମୋର୍ ମା ତ ପଖାଲ ବନେଇଥିଲେ ଗରମ ଗରମ, ତ ଆମେ ଇଟା ସମସ୍ତେ ବସିକରି ଇଟା ଖାଉଛୁଁ ପଖାଲ। ତ ବଢ଼ିଆ। ଆଉ ଦେଖ, ବହୁତ ଦିନର୍ ବାଦ୍ ପଖାଲ ଖାଇବ ନା, ସେଟାରେ ଗୁଟେ ବହୁତ ମଜା ଲାଗ୍ସି। ତ ଏକ୍ଚୁଆଲି ନା, ଆମେ ନା ବହୁତ ଦିନ ହେଲାନ ପଖାଲ ନି ଖାଇଥି। ତ ମୋର୍ ମାକେ କହେଲି ମୁଇଁ କି ଆଗୋ ମା, ତମେ ଟିକେ ବନ, ପଖାଲ ବନ ଯେ ଖାଏମା ସବେ ମିଶିକରି। ଆର୍ ଦେଖବ, ସଦାବେଲେ ହେଇଟା ଖାଉଥିବ ବୋଲେ ଭଲ୍ ନି ଲାଗେ। କେବେ କେବେ ନୂଆ ନୂଆ ଚେଞ୍ଜ କରବାର୍ କଥା, ନୂଆ ନୂଆ ଖାଇବାର୍ କଥା। ଗରମ ଗରମ। ଆହା। ଟେଷ୍ଟି ଲାଗୁଛେ, ମଜା ଲାଗୁଛେ ଯେ, କିଛି ଜଣା ନାଇଁ ପଡ଼ବା। ଖାଲି ସେ ତ ଆମେ ଇନ ଦେଖ ମିଟୁ ମୁଇଁ କରି ଖାଇଲୁଁ। ତ ସାଙ୍ଗମାନେ, ମୁଇଁ ବେଶୀ ଇଏ ନି କରି ପାରଲି। ତ ଆମେ ଇନ ଖାନା ଖାଇ ସାରଲୁଁ। ତାର୍ ବାଦ୍ ମୁଇଁ ଇନ ଟିକେ ବସିଥିଲି ସାଙ୍ଗମାନେ, ମୋର୍ ମା ତ ପୁରା ସବୁଆଡ଼େ କାମ୍ ବୁତା କରୁଥିଲା, ବାପରେ। ତ ସାଙ୍ଗମାନେ, ମୁଇଁ ଇନ ଭିଡ଼ିଓ ଏଣ୍ଡ କରୁଛେଁ, ରଖୁଛେଁ ସାଙ୍ଗମାନେ, ଟାଟା।